ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ରାଏଜ୍ୟେ ଦୁଗ୍ଧ ଚାଷକେ ଦୁଇଗୁନା କରବାର୍ ଲାଗି ଆଏଜ୍ ଦୁଗ୍ଧ ଦିବସ ଅବସରେ ଭୁବନେଶ୍ୱର ଲୋକସେବା ଭବନଠାନେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 75ଟା ଗୋଶାଲାକେ 10 କୋଟି 50 ଲାଖ ଟଙ୍କାର ସାହାଯ୍ୟ ବାଣ୍ଟବେ। ଆଘନୁ 66ଟା ଗୋଶାଲାକେ 9 କୋଟି 80 ଲାଖ ଟଙ୍କା ଦିଆଯାଇଛି। ସରକାର କାମଧେନୁ ଯୋଜନାଥି 70% ଚାଷୀମାନକୁ ଗାଈ ଯୁଗେଇ ଦଉଛନ୍। ଓମ୍ଫେଡ୍ ସଂସ୍ଥାକେ ଭିଲ୍ ଅଏତକା କ୍ରିୟାଶୀଲ କରବାର୍ ସହିତେ ଚାଷୀମାନକୁ ଗୋଖାଦ୍ୟ ଆର୍ ଘାସ ଚାଷ ଲାଗି ସାହାଯ୍ୟ ଯୁଗେଇ ଦିଆଯିବା। କାର୍ଯ୍ୟକ୍ରମଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା, ଆଇନ, ପୂର୍ତ୍ତ ଆର୍ ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଆଉ ମତ୍ସ୍ୟ ପ୍ରାଣୀ ସମ୍ପଦ ବିକାଶ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଭୁବନେଶ୍ୱରଠାନେ ଆଏବା କାଏଲ୍ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଅଭିଯୋଗ ଶୁଣାଣି ତାରିଖ ସାଧାରଣ ଲୋକକୁ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆର୍ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ଗଲା କାଏଲ୍ ଭିନ୍ ଭିନ୍ ଶିବ ମନ୍ଦିର ବୁଲବାର ସହିତେ ଉନ୍ନୟନମୂଲକ ପ୍ରକଳ୍ପମାନକର ଉଦ୍ଘାଟନ କରିଛନ୍। ସମ୍ବଲପୁର ମହାନଗର ନିଗମ ଅଞ୍ଚଳନ କରାଯାଇଥିବାର ସୌନ୍ଦର୍ଯ୍ୟକରଣର ଉଦ୍ଘାଟନ କରିଛନ୍। ଇ ଅବସରେ ଚାରଭାଟି ପାସେ ହେରିଟେଜ ଲାଇଟ୍, ଗୋଲବଜାର ଛକ୍, ଶକ୍ତି ଛକ୍‌ର ସୌନ୍ଦର୍ଯ୍ୟକରଣ ଲାଗି ଆନୁଷାଙ୍ଗିକ ବ୍ୟବସ୍ଥା ଲୋକାର୍ପଣ କରିଛନ୍। ଇତାର ସହିତେ ଗଲା କାଏଲ୍ ବାଲିବନ୍ଧର ସୋମନାଥ ମନ୍ଦିର, ସିନ୍ଦୁରପଙ୍କର ତାରକେଶ୍ୱର ମନ୍ଦିର, ମାନେଶ୍ୱର ମାନ୍ଧାତା ମନ୍ଦିର, ଭତ୍ରାର ସ୍ୱପ୍ନେଶ୍ୱର ମନ୍ଦିର, କୁଲୁତକାନିର କଳ୍ପେଶ୍ୱର ମନ୍ଦିର ସହିତେ ମୁଖିଆ ଶିବ ମନ୍ଦିରମାନକେ ଦର୍ଶନ କରିଛନ୍। ସମ୍ବଲପୁରର ଶୀତଳଷଷ୍ଠୀ ଯାତ୍ରା ଅବସରେ ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବା, ଝାଡ଼ୁଆପଡ଼ାର ଲୋକନାଥ ବାବା ଆର୍ ମୁଦିପଡ଼ାର ଜାଗେଶ୍ୱର ବାବାଙ୍କର କନ୍ୟା ପିତାଙ୍କର ଘରେ ମା ପାର୍ବତୀଙ୍କର ସାଙ୍ଗେ ବୈଦିକ ରୀତିନୀତି ସହିତେ ବ୍ରାହ୍ମ ମୁହୂର୍ତ୍ତଥି ବିହାଘର ହେଇଯାଇଛେ। ଇତାର ଛଡ଼ା ସହରର ବାଲିବନ୍ଧାର ସୋମନାଥ ବାବା, ଠାକୁରପଡ଼ାର ଗୁପ୍ତେଶ୍ୱର ବାବା, ବୁଢ଼ାରଜାର କୋଶଳେଶ୍ୱର ବାବା ଆର୍ ମହାମାୟା ଗୁଡ଼ିର ମହାକାଳେଶ୍ୱର ବାବା, ଦୁର୍ଗାପାଲିର ଗୁଡ଼େଶ୍ୱର ବାବାଙ୍କର ବିହାଘର ମା ପାର୍ବତୀଙ୍କର ସାଙ୍ଗେ ହେଇଯାଇଛେ। ଗଲା ରାତି ଦେବଦେବ ମହାଦେବ କନ୍ୟା ପିତାଙ୍କର ଘରକେ ବରାତି ଶୋଭାଯାତ୍ରାଥି ପହଞ୍ଚିଥିଲେ। ଶୋଭାଯାତ୍ରା ସମୟାଥି ଘଣ୍ଟ, ଶଙ୍ଖ, ସମ୍ପର୍ଦା, ଦୁଲଦୁଲି ବାଜା ସାଙ୍ଗେ କଳାକାରମାନକର ନାଚ୍ ଗୀତ୍‌ଥି ସମ୍ବଲପୁର ସହର ଉତ୍ସବମୁଖର ଥିଲା। ଇ ବାବଦେ ଆମର ସମ୍ବାଦଦାତାଙ୍କର ଗୁଟେ ରିପୋର୍ଟ। ମହା ଆଡମ୍ବରଥି ସରଲା ସମ୍ବଲପୁରର ଶୀତଳଷଷ୍ଠୀ ଯାତ୍ରାର ଶିବ ବିବାହ କାର୍ଯ୍ୟକ୍ରମ। ବ୍ରହ୍ମ ମୁହୂର୍ତ୍ତଥି ପହ ପହନୁ ସବୁ କମିଟିର ବିହା କାର୍ଯ୍ୟ ସରିଛେ। ଶୁଭ ଲଗନଥି କନ୍ୟା ପିତା କନ୍ୟାଦାନ କରଲା ଉତାରୁ ହାତଗଣ୍ଠି ପଡ଼ିଛେ। ବିହାଘର ପରେ ଦେବ ଦମ୍ପତିଙ୍କର ନଗର ପରିକ୍ରମା ସାଙ୍ଗେ ଭକ୍ତଙ୍କୁ ଯୁଗଲ ଦର୍ଶନ ଦେବାର ପରମ୍ପରା ଅଛେ। ତେବେ ରାତିନୁ ଇ କାର୍ଯ୍ୟକ୍ରମ ହେବାରକେ ଥିବା ବେଲକେ ଇହାଛିନି ବିବାହ ମଣ୍ଡପଥି ଦର୍ଶନ ଦେଉଛନ୍। ଇ ବଛର କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ସାଙ୍ଗେ ରାଏଜ୍ ମନ୍ତ୍ରିମଣ୍ଡଳର ବରିଷ୍ଠ ମନ୍ତ୍ରୀ ବି ଯୋଗ ଦେଇଛନ୍। ବରଗଡ଼ ଜିଲ୍ଲାର ପ୍ରଭାରୀ ମନ୍ତ୍ରୀ ଦାୟିତ୍ୱଥି ଥିବା ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଗଲାକାଲି ବରଗଡ଼ ଗସ୍ତଥି ଆସିକରି ଭିନ୍ ଭିନ୍ ଉନ୍ନୟନମୂଲକ କାମର ସମୀକ୍ଷା କରିଛନ୍। ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ହେଇଥିବାର ବୈଠକଥି ବିଭାଗୀୟ ଅଧିକାରୀମାନଙ୍କର କାମର ସମୀକ୍ଷା କରିକରି ଧାନ ଘିନା ପ୍ରକ୍ରିୟାର ସୁପରିଚାଳନା ଆର୍ ଚାଷୀମାନଙ୍କର ନୁକସାନର ସଠିକ୍ ଆକଳନ କରବାର ଲାଗି ନିର୍ଦ୍ଦେଶ ଦେଇଛନ୍। ଅତାବିରା ବ୍ଲକର ଗୋଡ଼ଭଗା, ଚକଲି ଆର୍ କୁଲୁଣ୍ଡା ପଞ୍ଚାୟତଠାନେ ଅତାବିରା କୃଷି ବିଭାଗ ତରଫୁ ବିକଶିତ କୃଷି ସଂକଳ୍ପ ଅଭିଯାନ ମୂଲ ହେଇଛେ। ଇ ଅଭିଯାନ ଜରିଏ ଚାଷୀମାନକୁ ଖରିଫ ଫସଲର ପ୍ରଯୁକ୍ତି ସୂଚନା ଦେବାର ସହିତେ ମୃତ୍ତିକା ସ୍ୱାସ୍ଥ୍ୟ କାର୍ଡ ଆଧାରିତ ଫସଲ ବାଗିର ଭିନ୍ ଭିନ୍ ବିଷୟଥି ବୈଜ୍ଞାନିକମାନେ ଚାଷୀମାନକୁ ସୂଚନା ଦେଇଛନ୍। ସୁବର୍ଣ୍ଣପୁର ଜିଲ୍ଲାର ପାତାଳୀ ଶ୍ରୀକ୍ଷେତ୍ର କୋଟ ସମଲେଇଠାନେ ଚାଲିଥିବାର ଗୋ ବିଜ୍ଞାନ, ଗୋ ଅର୍ଥନୀତି ପ୍ରଶିକ୍ଷଣ ଶିବିର ଉଦଯାପିତ ହେଇଯାଇଛେ। କାର୍ଯ୍ୟକ୍ରମଥି ବୟନିକା ସଭାପତି ପ୍ରକାଶ ଚନ୍ଦ୍ର ମେହେର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଏ ଅବସରେ ଅତିଥିମାନେ ବିଷୟ ଉପରେ ଲୋକକୁ ବୁଝେଇଥିଲେ। ନୂଆପଡ଼ା ଜିଲ୍ଲାନ ଲଘୁଚାପ ବର୍ଷା ଲାଗି ଜୀବନ ଯାତ୍ରା ପ୍ରଭାବିତ ହେବାର ସହିତେ ଧାନ ଅମଲ କାମ ପ୍ରଭାବିତ ହେଇଛେ। ଖେତମାନକେ ଧାନ ବତରି କରି ଗଜା ହେଇଯାଇଥିବାର ବେଲକେ ସରକାର ଫସଲ ନୁକସାନର ଆକଳନ କରବାରକେ ଜିଲ୍ଲାପାଳ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଦକ୍ଷିଣ କୋରିଆଠାନେ ଚାଲିଥିବାର ଏସିଆନ୍ ଆଥଲେଟିକ୍ସ ଚାମ୍ପିୟନସିପ୍ ଗଲାକାଲି ଉଦଯାପିତ ହେଇଯାଇଛେ। ଭାରତକେ ତିନଟା ରୌପ୍ୟ ସହିତେ ଛଅଟା ପଦକ ମିଲିଛେ। ଚାମ୍ପିୟନସିପ୍‌ର 4x100 metre relay ରେସ୍‌ଥି ଭାରତୀୟ ମହିଳା ଦଲ ରୌପ୍ୟ ପଦକ ଜିତିଛେ। ଦଲଥି ଓଡ଼ିଶାର ଧାବିକା ଶ୍ରାବଣୀ ନନ୍ଦ ରହିଛନ୍। ତାଙ୍କୁ ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଶୁଭେଚ୍ଛା ଜନେଇଛନ୍। ବଙ୍ଗୋପସାଗରନ ହେଇଥିବା ଲଘୁଚାପ ଦୁର୍ବଳ ହେବାର ସହିତେ ଉତ୍ତର ପୂର୍ବ ଆସାମ ଆର୍ ଇତାର ଆଖରପାଖର ଇଲାକାକେ ଗତି କରିଛେ। ଇତାର ବଲେ ଓଡ଼ିଶାର ବଡ଼ଭାଗି ଜାଗାନ ବର୍ଷା ହେଇଥିବାର ବେଲେ ବରଗଡ଼, ଦେବଗଡ଼, ନୂଆପଡ଼ା, ସୁନ୍ଦରଗଡ଼ ସହିତେ ଆଠଟା ଜିଲ୍ଲାନ ଅପ୍ରବଳ ବର୍ଷା ରେକର୍ଡ କରାଯାଇଛେ। ଆଏଜ୍ ଫିର୍ ପଶ୍ଚିମ ଓଡ଼ିଶା ସହିତେ ସାରା ରାଏଜେ ବର୍ଷା ଲାଗି ରହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।